ନୂଆପଡ଼ା ଜିଲ୍ଲାର ବୋଡେନ ବ୍ଲକର ପଲସଦା ଗାଁରେ, ନୂଆପଡ଼ା ଜିଲ୍ଲାର ବୋଡେନ ବ୍ଲକ ପଲସଦା ଗାଁରେ ଆଜି ଯେନ୍ ବିରାଟ ଧନୁଯାତ୍ରା ମହୋତ୍ସବ ପଲସଦା ଗାଁରେ ହଉଛେ, ଆପଣମାନେ ଦେଖି ପାରୁଥିବେ, ଆମର କ୍ୟାମେରା ମାଧ୍ୟମରେ ଦେଖି ପାରୁଥିବେ ଯେ ଇଛନ୍ ଯେନ୍ ମଶାଲ ଯାତ୍ରା ଅଛେ, ମଶାଲକେ ନେଇକରି ହଉଛନ୍। ଆରୁ ଦେଖନ୍, ଯେନ୍ ଜମି ମାଲିକ ନିଜେ ସେ ତାଙ୍କର ଜମିକେ ଲୋକ ମାନକେ 9 ଦିନ କାଜେ ଅଧିକାର ଦେଇଛନ୍। ଆରୁ ଦେଖନ୍, ଆଜି ଯେନ୍ ଆମର ଠାକୁର ବୁଢ଼ା ଗୁଡ଼ିରୁ ଯେନ୍ ମଶାଲ ଯାତ୍ରା ଆରମ୍ଭ ହେଲା, ଆରୁ ମଶାଲ ଆମର ପାଖକେ, ଆମର ଯେହେତୁ ବିରାଟ ଧନୁଯାତ୍ରା ପ୍ରଥମ ଥର କରି ଯେନ୍ ବିରାଟ ଧନୁଯାତ୍ରାରେ ଆମର ସମ୍ପାଦକ ଧରିଛନ୍ ବିଷ୍ଣୁ ରାଉତ। ଆର୍ ଆପଣମାନେ ଦେଖି ପାରୁଥିବେ, ସମସ୍ତ ଭଦ୍ର ବ୍ୟକ୍ତି ମାନେ ଅଛନ୍ ଇ ଜାଗାରେ। ସମସ୍ତେ ଗାଁର ଗନ୍ତିଆ ଠାନୁ ଆରମ୍ଭ କରିକରି ପ୍ରତ୍ୟେକ ଲୋକ, ରାକେଶ ଅଛନ୍, ମନୋଜ ଅଛନ୍, ତାଙ୍କର ଭାଇ ମାନେ ଅଛନ୍। ସେ ଜାଗାରେ ଆପଣମାନେ ଦେଖି ପାରୁଥିବେ ପୁରା ଦୃଶ୍ୟ, ଯେନ୍ଟା କି ଡ୍ରାଗନ ଦୋଲି ହେଲା, ଆପଣଙ୍କର ମୀନା ବଜାରର ପ୍ରତ୍ୟେକ ଠାନୁ ଆରମ୍ଭ କରିକରି ପିଲା ଛୁଆ ମାନଙ୍କର ଖେଲବାର ତକ୍ ଆନା ହେଇଛେ। ସେ ଜାଗାରେ ଆମର ସମର୍ପଣ କରାହେଇଛେ। ଇନେ ଆମର କଂସ ଦରବାରରେ ପ୍ରତ୍ୟେକ ଯେନ୍ ଡ୍ୟାନ୍ସର ମାନେ ଧନୁଯାତ୍ରା ହିସାବରେ ଡ୍ୟାନ୍ସର ମାନେ ବି ଆସିକରି ଯେନ୍ ନୃତ୍ୟ ଗୀତ କରୁଛନ୍, ପରିବେଷଣ କରୁଛନ୍। ତ ସେ ଜାଗାରେ ଆପଣ ମାନେ ଦେଖି ପାରୁଥିବେ, ହଜାର ହଜାର ସଂଖ୍ୟାରେ ପ୍ରଥମ ଦିନରେ ହଜାର ହଜାର ସଂଖ୍ୟାରେ ଲୋକମାନେ। ଦେଖନ୍, ଆମେ ଯେନ୍ ମାନକେ ଗେଷ୍ଟ ବି ଡାକିଛୁ, ସେମାନେ ବି ପହଞ୍ଚି ଗଲେ ନା, ଗେଷ୍ଟ ମାନେ ବି ପହଞ୍ଚି ସାରିଛନ୍। ଆପଣ ମାନେ ଦେଖି ପାରୁଥିବେ, ସିଧା ଚିତ୍ର ଦେଖି ପାରୁଥିବେ ଯେ ଗେଷ୍ଟ ଠାନୁ ଆରମ୍ଭ କରି କରି ପ୍ରତ୍ୟେକ ଗାଁର ଲୋକ, ମା, ମାଉସୀ, ବଡ଼ମା, ସବୁ ଲୋକ ଆସିକରି ଜାଗାରେ ସମସ୍ତେ ଅଛନ୍। ଆରୁ ଦେଖନ୍, ଆମର ମଶାଲ ପୁରା ଆମର ଷ୍ଟେଜକେ ପହଞ୍ଚି ଗଲା। ଦେଖୁଛନ୍, ବଜା ଗଜା ଧରି କରି, ଆମର ଘଣ୍ଟ ବାଦ୍ୟ ଧରି କରି ଅକ୍ରୁର ସଙ୍ଗେ ତାଙ୍କର ଖବରର ପୁରା ସିଧା ଚିତ୍ର ଦେଖି ପାରୁଥିବେ ଯେ ଇନ ଆପଣ ମାନେ ଦେଖି ପାରୁଥିବେ, ମଶାଲ ଯାତ୍ରା ଷ୍ଟେଜକେ ପହଞ୍ଚି ସାରିଛେ। ଆରୁ ଇନେ ଯେନ୍ କି ସମ୍ପାଦକ ଅଛନ୍, ସେ ନିଜେ ମଶାଲ ଯାତ୍ରାରେ ଭାଗ ନେଇଛନ୍। ଆର୍ ସେ ନିଜେ ମଶାଲ ଯାତ୍ରାରେ ଯେନ୍ ମହାରାଜ ଅଛନ୍, ତାଙ୍କେ ଯେନ୍ ମଶାଲ ଦି କରି ଯେନ୍ଟା କି ଶୁଭ ସ୍ତମ୍ଭ ସ୍ଥାପନ କରବେ। ତାପରେ ଦେଖନ୍, ସିଧା ଚିତ୍ର ଆମର ଗାଁ ଗହଲି ଖବର ମାଧ୍ୟମରେ ପ୍ରତ୍ୟେକ ଆମର ଯେନ୍ ମାନେ କି ଆମର ସଦସ୍ୟ ମାନେ ଅଛନ୍, ସେମାନେ ବି ଇନ ଠିଆ ହେଇଛନ୍, ଆଜ୍ଞା ମାନେ ବି ଅଛନ୍, ଏଙ୍କର ଅଛନ୍, ଝରା ଦିଦି ବି ଅଛନ୍, ଯେତେ ବି ସୈନ୍ୟ ସାମନ୍ତ ସମସ୍ତେ ଇନ ଜୋଟ ହେଇଛନ୍। ଆଜ୍ ନୂଆ କରି ଯେନ୍ଟା କି ପଲସଦା ଗାଁର ବିରାଟ ଧନୁଯାତ୍ରା ପଲସଦା ଗାଁରେ ହଉଛେ, ନୂଆପଡ଼ା ଜିଲ୍ଲାର ବୋଡେନ ବ୍ଲକରେ। ଆର୍ ସେ ଜାଗାରେ ଯେନ୍ ମାନେ ଜମି ଦାନ କରିଛନ୍ 9 ଦିନ କାଜେ, ସେମାନେ ବି ଇନ ଯେନ୍ ଅଛନ୍, ଆମେ ଆମର ଗାଁ ଗହଲି ଖବର ତରଫରୁ ଆମେ ବି ତାଙ୍କେ ସାଧୁବାଦ ଜଣାଉଛୁ। ଯେହେତୁ ଛଅ ଜଣ ଅଛନ୍, ରାକେଶ ଅଛନ୍, ମନୋଜ ଅଛନ୍, ଆଜ୍ଞା ମାନେ ସମସ୍ତେ ଅଛନ୍। ସେ ଜାଗାରେ ମୋର ପ୍ରେସିଡେଣ୍ଟ ଅଛନ୍, ତାପରେ ସମ୍ପାଦକ ଅଛନ୍, ଭାଇସ ପ୍ରେସିଡେଣ୍ଟ ଅଛନ୍, ସମସ୍ତଙ୍କେ ମୁଇଁ ହାର୍ଦ୍ଦିକ ଶୁଭକାମନା, ଶୁଭେଚ୍ଛା। ସବୁ ଜାଗାରେ ଏମିତି ସବୁ ବର୍ଷ ଧରି କରି ହଉ ବୋଲିକରି ଆମେ ଆଶା ଓ ବିଶ୍ୱାସ କରୁଛୁଁ। ଯେହେତୁ ଗାଁ ଗହଲି ଖବର ଚ୍ୟାନେଲ ଆପଣ ମାନକେ ସବୁବେଲେ ସବୁଦିନ ଦେଖାବାକେ ଆମେ ଚେଷ୍ଟା କରସୁଁ। ଆମେ ଯେତେ ପରିଶ୍ରମ ହେଲେ ବି ଆପଣ ମାନକେ ଧନୁଯାତ୍ରାର ଟିକନିକ ଖବର ଦେବା କାଜେ ଆମେ ଚେଷ୍ଟା ଚଲେଇଛୁଁ। ଯେହେତୁ ମୋର କ୍ୟାମେରାମ୍ୟାନ ନିମାନନ୍ଦ ପୁଞ୍ଜିକର ସଙ୍ଗେ ମୁଇଁ ଅଛେ, ଯେହେତୁ ଆମେ ଲାଇଭ କରବାକେ ବି ଚେଷ୍ଟା କରୁଛୁଁ। ପ୍ରତ୍ୟେକ ଲୋକ ଅଛନ୍, ସମ୍ପାଦକ ନିଜେ ଧରିଛନ୍, ଆପଣ ମାନେ ସିଧା ସଳଖ ଦେଖି ପାରୁଥିବେ, ନିଜେ ସମ୍ପାଦକ ବିଷ୍ଣୁ ରାଉତ ଧରିଛନ୍ ଯେନ୍ ମଶାଲକେ। ଆର୍ ତାପରେ ମନ୍ତ୍ରୀଗଣ ଅଛନ୍, ସମସ୍ତେ ଇ ଜାଗାରେ ଅଛନ୍। ଦେଖନ୍, ଆପଣ ମାନେ ଦେଖି ପାରୁଥିବେ ଯେ ଯେନ୍ ଉଗ୍ରେସନ ରାଜା ଅଛନ୍, ସେ କଂସ ଦରବାରକେ ଆଇଛନ୍, ଯେହେତୁ ମଥୁରା ନଗରୀ ବୁଲି ସାରଲେ ନା। ଆରୁ ଆପଣ ମାନେ ଦେଖି ପାରୁଥିବେ, ମା ମାଉସୀ, ହଜାର ହଜାର ଦର୍ଶକ, ଯେନ୍ ହଜାର ହଜାର, ମୋର କ୍ୟାମେରା ପର୍ସନକେ କହେମି, ହଜାର ହଜାର ଦର୍ଶକ, ମା ମାଉସୀ ମାନଙ୍କର ଠାନୁନ୍ ହଜାର ହଜାର ଦର୍ଶକ ସବୁ ଦେଖୁଛନ୍। ଆରୁ ଇ ମହୋତ୍ସବକେ ଯେନ୍ ପଲସଦା ବିରାଟ ଧନୁ ଯାତ୍ରାକେ ସେମାନେ ଯେନ୍ ହେଉଛି ଆଶୀର୍ବାଦ। ତୁମେ ମନରେ ସୁଖ ଶାନ୍ତି କର ମୋର ପ୍ରଜା। ଦେଖ, ତଲେ ପଡ଼ବୁ।